ହେ ଗାଇସ୍, ଯେନ୍ ମାନେ ଯଦି ସକାଲୁ ଦେଖୁଛ ସେମାନଙ୍କୁ ଗୁଡ୍ ମର୍ଣ୍ଣିଂ, ଆର୍ ଯେନ୍ ମାନେ ଯଦି ଦ୍ୱିପହରେ ଦେଖୁଛ ସେମାନଙ୍କୁ ଗୁଡ୍ ଆଫ୍ଟରନୁନ୍, ଆର୍ ଯେନ୍ ମାନେ ଯଦି ସନ୍ଧ୍ୟାରେ ଦେଖୁଛ ସେମାନଙ୍କୁ ଗୁଡ୍ ଇଭିନିଂ, ଆର୍ ଯେନ୍ ମାନେ ଯଦି ରାତି ଦେଖୁଛ ସେମାନଙ୍କୁ ଗୁଡ୍ ନାଇଟ୍। ତ ଆଜ୍ଞା, ଆଜି ଯେହେତୁ ସୋମବାର, ବେଲେ ଯିମା ମନ୍ଦିର୍ ଟିକେ ସକାଲୁ ଉଠି ଉଠା କରି। ଆରୁ ମୋର୍ ଭିଡ଼ିଓ ବହୁତ ଲେଟ୍ ହଉଛେ, ଏଥିର୍ ଲାଗି ଯେ ମୁଇଁ କାମ୍ ଧାମରେ ବହୁତ ବିଜି ହେଇଯାଉଛେ, ଭିଡ଼ିଓ ଗୁଟା ବନେଇ ନାଇଁ ପାରବାର୍। ଆରୁ ମୌସମ ବି ତ ଦେଖୁଛ, କେନ୍ ଆଡ଼େ ଯାଇ ନି ଦେବାର୍। ବେଲେ ସରି, ଆଉ ଟ୍ରାଏ କର୍ମା କଣ୍ଟିନ୍ୟୁ ଭିଡ଼ିଓ କରବାର୍ ଲାଗି। ତ like, comment, share and subscribe ଟିକେ କରବେ ଆଜ୍ଞା, ଯେନ୍ ମାନେ ନାଇଁ କରି, ପ୍ଲିଜ୍। ଆଉ ଚାଲୁନ୍ ଭିଡ଼ିଓ ଷ୍ଟାର୍ଟ କର୍ମା, ଆଉ ସିଧା ଯିମା ଗୁପ୍ତେଶ୍ୱର ମନ୍ଦିର। ତ ଗୁପ୍ତେଶ୍ୱର ମନ୍ଦିର ଯିକରି ଆପଣଙ୍କୁ ଦେଖଉଛୁ। ତ ଆଜ୍ଞା, ଏଟା ଦେଖିପାରୁଥିବେ ଯେନ୍ ପାହାଡ଼ଟା ଦିଶୁଛେ, ସେ ପାହାଡ଼ ମଝିରେ ତାର୍ ମାନେ ମନ୍ଦିର ଅଛେ, ଯେନ୍ଟା କି ଆମେ ପାଖକେ ଆସ୍ଲୁନ, ସେ ପିପିଲି ବନ୍ଧ ପାଖକେ। ତ ଚାଲୁନ୍ ସିଧା ଯିମା ଆଉ ଦେଖମା ଡାଇରେକ୍ଟ ବାବାଙ୍କର। ତ ଆଜ୍ଞା, ପହଞ୍ଚି ଗନି ଡାଇରେକ୍ଟ ମନ୍ଦିର, ଆଉ ଦେଖିପାରୁଥିବେ ବହୁତ ତାର୍ ମାନେ ଭିଡ଼ ଅଛନ୍ ତାଲ୍, ଆଉ ବହୁତ ଭିଡ଼ ଥିଲେ ତାର୍ ମାନେ ସକାଲୁ, ମୁଇଁ ତ ଲେଟ୍ ଯାଇଛେଁ, ଫିର୍ ବି ଏତ୍କି ଭିଡ଼ ଅଛନ୍ ତାଲ୍। ଚାଲ ଟିକେ ଦର୍ଶନ କର୍ମା, ତାପରେ ଉପରକେ ଯିମା। ଶୁନି ପାରୁଥିବେ କେତେ ଜୋର୍ ହାବା ମାରୁଥିଲା। ଆଉ ତାପରେ ଆମେ ଚଢ଼ଲୁ ଧୀରେ ଧୀରେ, ଆଉ ଖରା ବି ବହୁତ ଜୋର୍ ହଉଥିଲା, ବେଲେ ମତେ ପୁରା ତ ହଇରାଣ ଲାଗଲା, ପୁରା ଗୋଡ଼ ବି ବହୁତ ପେନ୍ ହେଲା, ଆଉ ପୁରା ନିକେ ନିଶ୍ୱାସ ନେଇ ନାଇଁ ହଉଥି, ହେତ୍କି ପୁରା ହଇରାଣ ଲାଗୁଥିଲା। ଆର୍ ଦେଖିପାରୁଥିବେ ସବୁଆଡ଼େ କି ଦେଖୁନ୍ କେତେ ଉପରେ ଆମେ ଅଛୁଁ। ତାପରେ ଏଇଟା ମୁଇଁ ବସଲି ଛନେ, ତାପରେ ଫିର୍ ଆମେ ଉପରକେ ଯିବାର୍ ଲାଗି ଚେଷ୍ଟା କଲୁ। ଚାଲ ଯାଇ ଦେଖୁଁ କେତେ ଦୂର୍ ଯାଇ ପାର୍ମା ଯେ, ନାଇଁ ଯାଇ ପାରଲେ କାଁ କର୍ମା, ପଲେଇ ଆଏମା ଆରୁ। ତ ଆଜ୍ଞା, ଦେଖିପାରୁଥିବେ ଆମେ କେତେ ଉପରେ ଅଛୁଁ, ଆଉ ଦେଖୁନ୍ ଲୋକମାନେ ଏଭେ ତକ୍ ବି ଆଉଛନ୍ ତାଲ୍। ଆର୍ ଆମର୍ ଗାଡ଼ି ରଖିଛୁଁ ସେଇ ପାଖେ, ବହୁତ ଜାଗା ଟିକେ ତାର୍ ମାନେ ରୋଡ୍ ଟିକେ କାଦୋ ଭଲିଆ ଥିଲା, ଗାଡ଼ି ଆସି ନାଇଁ ପାରୁଥିବ। ଦେଖୁନ୍, ଆମର୍ ଗାଡ଼ି ହେ ପାଖେ ରଖିଛୁଁ, ଆମେ ଏତ୍କି ଦୂର୍ ଚାଲି ଚାଲି ଆଇଛୁଁ। ଆରେ ବାପ୍ ରେ, କି ଭିଡ଼! ମନ୍ଦିର ତଲେ ଅଛେ ଏଟା। ପଲେଇ ଆଇଛୁ ଉପରକେ ପୁରା। ଗାଁ ଆଉ ଅଛେ ତାର୍ ଉପରକେ। ଆଉ ଟିକେ ଉପରକେ ଆଇଲୁ, ଆଉ ଟିକେ ବସଲି ମୁଇଁ ଏଇଟା। ତାପରେ ଆଉ ପୁରା ବହୁତ ଜୋର୍ ହାବା ମାରୁଥିଲା ବୋଲେ ଟିକେ ହାଇ ବି ଲାଗୁଥିଲା, କାଏଁ ଯେ ଲାଗି ବୋଲେ ନିକେ ଗହଦୁଥିଲା ପୁରା ଚାଲି ଚାଲି ଖରାର୍ ଲାଗି। ଆଉ ବହୁତ ଭଲ୍ ଲାଗୁଥିଲା ଉପରେ ବସିକରି। ଆଉ ସବକୁ ଆମେ ତଲୁ ଡାକୁଥିନୁ, ଯେନ୍ଟା କି ଚିହ୍ନା ପହଚାନ୍ ଯେନ୍ ମାନକୁ ଏ ଏ ଡାକୁଥିନୁ। ଏଟା ମୋର୍ ଭାଇ ସାଇଡ଼୍ ଠିଆ ହେଇଛେ, ଆଉ ଦେଖୁଥିବେ କେନ୍ତା ଅଛେ ଯେ ପୁରା। ଆଉ ପ୍ଲିଜ୍, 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 ଯେନ୍ ମାନେ ବି ନାଇଁ ଆସି ବେଲେ ଆସୁନ୍, ଆଉ ଥରେ ଯାଉନ୍ ବୁଲି କରି, ବହୁତ ବଢ଼ିଆ ଲାଗ୍ସି। ଆଉ ସିଆଡ଼େ ଆମର୍ ଟିଟଲାଗଡ଼ ଦିଶୁଛେ, ତ ହେଟା ଦେଖଉଥିଲି ମୁଇଁ। ଆଉ ଦେଖୁନ୍, ସିଆଡ଼େ ଡ୍ୟାମ୍ ବି ଅଛେ। ଆର୍ ମୋର୍ ଭାଇ ମୁଇଁ ଏଟା ବଇଛୁଁ ଏଟା। ଆଉ ତ ଚାଲୁ ତଲକେ ଯିମାନ, ବେଶୀ ଉପରେ ବସିଦେନୁ, ତଲକେ ଟିକେ ଯାଏସୁଁ, ତଲେ ଟିକେ ବସ୍ମୁ ତାପରେ। ଆଜ୍ଞା, ଦେଖି ପାରୁଥିବେ କି ଆମର୍ ପାଖର୍ ପାଖର୍ ଚିହ୍ନା ପହଚାନ୍ ପିଲାମାନଙ୍କୁ ଭେଟ୍ ପଡ଼ିଗନୁ। ବେଲେ ଇଟା ଆମେ ବଇଛୁଁ ଗୁଟେ ଜାଗାରେ, ଛାଇତଲ୍ ଅଛେ ଯେ ମନ୍ଦିର୍ ଆକାଡ଼େ ଅଛେ। ତ ଆଜ୍ଞା, ଦେଖୁଥିବେ ଇଟା ଆମେ ବଇଛୁଁ, ଆଉ ତଲେ ତାର୍ ମାନେ ମନ୍ଦିର୍ ଅଛେ ଆମର୍ ଯେନ୍ଟା ମାନେ ସାମ୍ନା ସାଇଡ଼୍ରେ, ଆର୍ ଆମେ ଉପରେ ବଇଛୁଁ, ଟିକେ ପାଖେ ଅଛୁଁ। ଦେଖୁଥିବେ କି ଇନେ ବହୁତ ଜଣ ଫଟୋ ମାନେ ହଉଛନ୍ ଏଟା ଠିଆ ହେଇକରି, ହେନ ବସି ବୁସା କରି ବି, ଯାହାର ଯେନ୍ତା ଇଚ୍ଛା ଆଉ। ତାପରେ ହାଡୁ ଗୁଟେ ମୋର୍ ଭାଇଟେ ହଉଥିଲା, ସେମାନଙ୍କୁ ଡାକୁଥିଲା, ଆମେ ଜଲ୍ଦି ଆସ ଉପରକେ ବୋଲିକରି। ଭିଡ଼ ପୁରା ଟୋଟାଲ କମିଗଲାନ। ଦୁଇ ଲୋକ୍ ବଇଛନ୍। ଆର୍ ବହୁତ ଭିଡ଼ ଥିଲା ପୁରା। ଆମେ 9:30 ବେଲେ ଆଇଲୁ, ସବୁ ଭିଡ଼ କମିଗଲାନ। ଫିର୍ ବି ଲୋକମାନେ ଆନା ଜାନା ହଉଛନ୍, ତାର୍ ଦେଖୁଛେ ରହ। ଲୋକମାନେ ଆନା ଜାନା ହଉଛନ୍ ଇଆଡ଼େ। ସିଢ଼ି ଏଟା ପାହାଡ଼। ଆଉ ବଇଛୁ ଇଆଡ଼େ। କହ, କହ, ଗୁଡୁ ବୁଡ଼ା ଏନ୍ତା ଗୋଟେ ମନ୍ତ୍ର କହ। ନା କହିଦେଲେ ହସା ଲାଗୁଛେ। ଯିବା ଯୋ, କୋନ୍ ଲାଗନି। ନଡ଼ିଆ ଆନିଛେ ଖାଇମାର। ଏ, ଆମେ ଅଛୁଁ ବହୁତ ହେଲୁ ୟାର। ବାକି ଭିଡ଼ ନାଇଁ କମବା। ଟିକେ ଦେ ରେ ଆନ୍। ଦେଖୁଥିବ ଇଆଡ଼େ ବହୁତ ଜଣ ଅଛନ୍। ସୁନ୍ଦର ଇ ଦିଉଛେ। ମତେ ବୁଝେଇ ଦେ। ଗ୍ରୁପ ଅଛୁ। ଆରୁ ମଥା ମୁଡ଼ି ଇନେ ବି ଦିଟା ଦିଅ ଏନ୍ତା। ଲାଗଲା କେଁ ଏଇନା? ହାତ ଦେଖ, ହାତ ଲାଲ ଲାଲ ହେଇଯାଇଛେ ପୁରା। ସିନ୍ଦୁର ମାଖନ ଏଟା ଆନିକରି ଉପରୁ। ମୋର୍ ବାଲ୍ ତ ଟେଙ୍ଗେ ହେଲେ ପାରବେ, ଟେଙ୍ଗେ ନି ହେବାର୍ ବାଲ୍। ମୋରଟା ଟେଙ୍ଗେ ନି ହୁଏ। ତ ବସ୍ମୁ, ବସ୍ମୁ, ଇହାଦେ ଆର୍ ଯିମୁ, ପଲାମୁ। ସମୟ ଇଟା ବର୍ଷନ ବର୍ଷନ କୋନୁ ଆର୍ ଯାଉଛୁ ଘର୍। ତ ତମେ ଦେଖି ପାରୁଥିବ। ଓ ମାଇ ଗଡ୍, ଗୋବିନ୍ଦା ଆସିଗଲା। ତ ମନ୍ଦିର ଏଟା ଯାଉଛୁ ଆମେ ଘର୍ ଇହାଦେ। ଖରା କରିଦେଲା, ଇହାଦେ ଅନ୍ଧାର ହେଇଗଲା। ଗାଇସ୍। ତ ଆଜ୍ଞା ପଲେଇ ଆଇନି ଘର୍ ଇଟା। ତ ପାଏଁ ପାଏଁ କାଁ ହଉଛେ। ଆଉ ଏଟା ଘରକେ ଆଇଲୁ, ଏଟା ବସିଛୁଁ। ଆଉ ତ ଭିଡିଓ ଏତ୍କିରେ ଏଣ୍ଡ କର୍ମା। ଆଉ ଯାହାକୁ ଭିଡିଓ ଭଲ୍ ଲାଗୁଛେ, like, comment, share and subscribe ଟିକେ କରବେ। ଆଉ ବେଲ୍ ଆଇକନ୍ ବଜାବାଟା ନାଇଁ ଭୁଲବେ। ତ ଠିକ୍ ଅଛେ, ଜୟ ମା ସମଲେଇ। ନେକ୍ସଟ ଭିଡିଓ ଆସବା ଫେର୍ ଥରେ। ହଉଛେ, ଲେଟ୍ ହଉଛେ, କାଁ କର୍ମା କହ, କାମ୍ ଦାମରେ ବିଜି, ଆଉ ଟିକେ ଟାଇମ୍ ଦେଇ ନି ପାର୍ବା। ଇଥର ଟାଇମ୍ ଟିକେ ଦେମା, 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 ବହୁତ ଦେମା ପୁରା। ଠିକ୍ ଅଛେ ଆଜ୍ଞା।